ଜୁହାର, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍ ହେଇକି ଥିବେ। ତ ଇ ଭିଡିଓରେ ଯେନ୍ ମୋର୍ ଭଏସଟା ଶୁନିକି ତ ଆପଣମାନେ ଜାନି ପାରୁଥିବେ ଯେ ମୁଇଁ ଅଲରେଡ଼ି ପାସ୍ ହେଇ ସାରିଛେଁ, କାରଣ ମୋର୍ ୟୁଟ୍ୟୁବରେ 99ଟା କମେଣ୍ଟ ଆସିଥିବା ଯେ ଦିଦି, ତମେ ପାସ୍ ହେଲ କି ଫେଲ୍ ହେଲ, ପରସେଣ୍ଟେଜ କାଣା? ତ ଭିଡିଓକେ ଲାଷ୍ଟ ପତେ ଦେଖବ, ପରସେଣ୍ଟେଜ କାଣା ଆସିଛେ ମୋର୍ ଯେ। ତ ତାପରେ ଯେ ମାର୍କ କେତେ ଆଇଛେ, ତାପରେ ମୁଇଁ କିନି ପହଲା ରେଡି ହେଇଥିଲି, ଆର୍ ଶାଢ଼ୀ ଗୁଟେ ପିନ୍ଧିଛେ, ଟିକା ଗୁଟେ ଲଗେଇ ପକାଲି। ତାପରେ ମୋର୍ ଯେନ୍ ମନି ପ୍ଲାଣ୍ଟ ଆନିଥିଲି, ସେଟା ଭଲ୍ ଗ୍ରୋଥ୍ ହେଲା ନା, ତାପରେ ସେନ ପତର୍ ଗୁଟେ ବି ପିକଉଛେ। ତ ମତେ ଲାଗୁଛେ କିନି ମୁଇଁ ମୋଟା ହେଲା ପରେ ମୋର୍ ମୁହଁ ଟିକେ ବହୁତ ବଡ଼୍ ଦିଶୁଛେ, ଅସୁନ୍ଦର ଲାଗଲା, ମତେ ହେନ୍ତା ଲାଗୁଛେ। ଆପଣମାନେ କମେଣ୍ଟ କରବେ ଯେ ମୋର୍ ଡବଲ ଚିନ୍ ବାହାରିଛେ, ମୁଇଁ ଟିକେ ମାନେ ବହୁତ ମୋଟା ଟାଇପର ନାଇଁ ଦିଶୁଛେ। ତ ଜାନବାର ଆଗରୁ କିନି ଟିକେ ଥାମ୍ବା, ଥାମ୍ବା, ଅଟକି ଯ। ପହଲା କିନି ମୁଇଁ ଚାହା ଟିକେ ପିଇ ପକାସି, ପେଟ୍ ପୂଜା ଟିକେ କରି ପକାସି। କଥା ହେଇ ହେଇ ଯଦି ମୁଇଁ କେତେବେଲେ ସଟକି ଲଟକି ଯିମି ବେଲେ, ହେତେ ବେଲକେ ମତେ ସଭେ ଫେର୍ ଖୁଜି ଖୁଜି ଫେର୍ ବୁଲୁଥିବ ଯେ ଦିଦି ଆମର୍ କାହିଁ ଗଲେ ବୋଲିକରି। ତ ହେଥିର୍ ଲାଗି କିନି ଖାଇ ପିଇ ପକାସି। ବାକି କିଛି ଲୋକ୍ ତ ବାକି ଚାହିଁବେ ଯେ ବା ମରି ହେଲେ ଯାଏତା, ଭଲ୍ ହେତା, ପୃଥିବୀରୁ ଗୁଟେ ବୋଝ ଯାଏତା ବୋଲିକରି। ହେନ୍ତା ଯଦି ହେବା ନି କେଁ, ମୁଇଁ ଇ ସବୁ ମୋର୍ ହେଟର୍ସ ମାନଙ୍କର୍ ଛାତି ଥି ମୁଙ୍ଗ କେନ୍ତା ଦଲମି? ତ ଇନ କିନି ଆୟୁ ପିଇବା ଗୁରସ୍, ମୁଇଁ ପିଇମି ଚାହା। ମତେ ଗୁରସ୍‌ର ଚାହା, ଗୁରସ୍ ପିଇଲେ ମତ୍ ଆସିଯାଏସି, ଲେକିନ୍ ଗୁରସ୍‌ରେ ବନଲେ ସବୁ ମିଠା ମୁଇଁ ଚାଟି ଚାଟି ଖାଇ ପକାସି। ମୁଇଁ କେତେ ଭଲ୍, କଚ୍ଚା ଗୁରସ୍ ଡବକାଲାଟା ମୁଇଁ ପିଏ ନେଇ, ଚାହା ଥି ଡବକାଲାଟା ମୁଇଁ ପିଏ ନେଇ, ଲେକିନ୍ ଯାହା ବି ମିଠା ବନିଥିସି ମୁଇଁ ସବୁ ଖାଇ ପକାସି। ମୁଇଁ କେତେ ଶିକ୍ଷିତ୍ ଦେଖୁଛ। ତ कोई बात नहीं, ବିସ୍କୁଟ ସାଙ୍ଗେ ଚାହା ଟିକେ ମୁଇଁ ଗଟାଗଟ ପିଇଦେସି, ତାର୍ ପରେ ରନ୍ଧା ବଢ଼ା ଆରମ୍ଭ କରମି। ଆଜ୍ ମୁଇଁ ସବକର୍ ପସନ୍ଦର ରାନ୍ଧମି, ତ ସବକେ ଯାହା ଯାହା ପସନ୍ଦ। ତ ଆମର୍ ଘରେ କାହାକେ ପସନ୍ଦ ଘୁଘୁରି କହ ଜଲଦି ଜଲଦି କମେଣ୍ଟ କରିକିନା। ଇନ ଚାଉଲ ଟିକେ ଆର୍ ଘୁଘୁରି ଟିକେ ନେଇକରି ବସେଇ ଦେସି, ତାର୍ ପରେ କିନି ମୁଇଁ ଇନ ସବୁ ଜିନିଷକେ ଇ କରି ପକାସି। ଚାଉଲ ବି ବସେଇଦେମି, ଘୁଘୁରି ବି ବସେଇଦେମି, ତାପରେ ରନ୍ଧା ବଢ଼ା ମୁଇଁ ଆରମ୍ଭ କରିଦେମି। ମତେ ଲାଗୁଛେ କିନି ମୁଇଁ ଟିକେ ଯେତେ ମୋଟା ହେଇଯାଇଛେଁ, ମତେ ପଚରାସନ୍ ବି କେତେ ତମର୍ କେଜି, କେତେ କେଜି ଓଜନ ହେଇଥିବ ବୋଲେ, ତ ମୋର୍ 70 କେଜି ତ ହେଇଯିମି ଏଖା, 70 କେଜି ବଲ ତ। ତ ମତେ କିନି ଜଣେ କହୁଥିଲା ଜ୍ଞାନୀ ମାତା ଯେ ତମର ବ୍ଲୁଟୁଥ୍ ଲଗାବାଟା ପହଲା ଶିଖିକରି ଆସବୁ ଯା ବୋଲିକରି। ତ ଜ୍ଞାନୀ ମାତା, ମୋର୍ ପାଖେ ତୋର୍ ଏତ୍କି ଟାଇମ୍ ନାଇଁ ନା ଯେ ମୁଇଁ ଶିଖ୍ମି। ମତେ ଖାଲି ଆବାଜ୍ ଶୁନବାର୍ ଥିସି, ମୋର୍ ଆବାଜ୍ ସିଆଡ଼କେ ଯିବାର୍ ଥିସି, ଆର୍ ମୁଇଁ ବାକି କିଛି ଜିନିଷ୍ରେ ଧ୍ୟାନ ନାଇଁ ମାରେ। ତ ତୁଇ ଭଲଗା ଅଛୁ ବୋଲିକରି ଶିଖେଇ ଦଉଛୁ, ନାହେଲେ ତ ଦୁନିଆରେ ସଭେ ମୁରୁଖ୍ ହେଇକରି ରହେତେ। ତ ଇନ ଆଲୁ ଦୁରା, ପୁଟଲ୍ ଦୁରା ମୁଇଁ ବାହାର୍ କରିଛେଁ। ଆଲୁକେ ବଡ଼୍ ବଡ଼୍ ପିସ୍ କରିକିନା କାଟ୍ମି। ବଡ଼ମା ନେଲେ ଆଲୁ କିନି ତ ହେନୁ ଟିକେ ବାହାରି ଯାଇଥିଲା, ଏନ୍ତା ଟିକେ ଟିକେ ଖଣିଆ ଖଣିଆଟା ଥିଲା, ତ ମୁଇଁ ଦେଖଲି। ତ ମୁଇଁ ଭାବଲି ଆଲୁ ଭଜା କାହାର ପସନ୍ଦ ଆମର୍ ଘର୍ ଥି କମେଣ୍ଟ କରବ ତ ଜଲଦି ଜଲଦି। ଆରୁ ଆଲୁକେ କିନି ବଡ଼୍ ବଡ଼୍ ପିସ୍ କରି କାଟ୍ମି, ଆର୍ ପୁଟଲ୍‌କେ କିନି ଛୋଟ୍ ଛୋଟ୍ କରି କାଟ୍ମି, ପୁରା ମାନେ ଲମ୍ ଲମ୍ କରି କାଟ୍ମି, ପୁରା ଯେନ୍ ନାଇଁ କାଁ ହୋଟେଲ୍ ମନ୍ଥି କ୍ରିସ୍ପି ନାଇଁ ମିଲସି, ଯେନ୍ ଚିପ୍ସ କହେସନ୍, ହେନ୍ତା ବନାମି ଆଏଜ୍, ବହୁତ ଟେଷ୍ଟି ବାଲା। ତାର୍ ଉପରେ ମୁଇଁ ଆସିଗନି କପଡ଼ା ଲତା ଅଖଲାବାର୍ ଲାଗି। ତମେ ଯାହା କର, ଲେକିନ୍ କିନି କିଛି କାମ୍ ନାଇଁ ସାରବାର୍ ପତେ ତମେ କଥାବାର୍ତ୍ତା ଟିକେ ହେଲେ ହେଇପାରବ କେ, ଚାରି ଚୁକ୍ରି ଟିକେ ହେଲେ କରିପାରବ? କିଛି କରି ନାଇଁ ପାର। ତ ଆମର୍ ଗାଁ ଯାଇଥିଲି କିନି, ତ ହେଥିର୍ ଲାଗି ସବୁ କପଡ଼ା ଲତା ମାନେ କାଲି ମୁଇଁ ଅଖଲେ ନାଇଁ ପାରଥିଲି। ଏକ୍ଚୁଆଲି ସକାଲେ କିନି ମତେ ନିଶତ୍ ଲାଗଲା, ସନ୍ଧ୍ୟାରେ ଅଖଲାମି ବେନି ତ ଆମର୍ ଗାଁ ପଲେଇ ଗନୁ। କାଲିର୍ କେ ମୁଇଁ ଭିଡିଓ ବି ବନାବାକେ ମତେ ମନ୍ ନାଇଁ ଥିଲା, ଖାଲି ଆମର୍ ଗାଁ ଗଲୁ ବୋଲିକରି ମୁଇଁ ଭିଡିଓ ଟିକେ ବନେଇ ପକାଲି, ଆପଣମାନଙ୍କର ସାଙ୍ଗେ ସେୟାର କରି ପକାଲି। ନାଇଁ ହେଲେ ଲୋକ୍ କେନ୍ତା ଜାନବେ ଯେ ଇ ଘରେ ଆମ୍ ଫେର୍ ନେଇଛନ୍ ବୋଲିକରି? ହେଥିର୍ ଲାଗି ଆମର୍ ଗାଁର୍ ଲୋକମାନେ ସବୁ ଦେଖସନ୍ କିନି, ସବକେ ଦେଖାସି ମୁଇଁ। ହେଥିର୍ ଲାଗି ଆମର୍ ଥି କାଏଁଟା ଅଛି, କାଏଁଟା ନେଇ, କାଏଁଟା କରସୁଁ, କାଏଁଟା ନେଇ। ତ ହେଇଟା କଥା ହେ। ଆର୍ ମତେ ମିସ୍ ବି ନାଇଁ କରୁଥିବେ କିଏ ବଲ ତ, କାଏଁଥିର୍ ଲାଗି ସଭେ ତ ଦେଖି ହି ପକଉଛନ୍ ଭିଡିଓ। ତ ଇନ ସରିଗଲା, ତାପରେ ମୋର ରନ୍ଧା ବଢ଼ା, ଦାଏଲ୍ ଟିକେ ପରଜି ଦେସି। ସୋ ଫ୍ରେଣ୍ଡସ୍, ଇ ଚାହାର୍ କିରା ତ ଖାଲି ରଡୁଥିସି, ମାନେ ଇଟା କେନ୍ତା କିରା ଯେ ମୁଇଁ ଆଏଜ୍ ତକ୍ ନାଇଁ ଦେଖବାର୍। ବାକି ଏତ୍କି ବତରେ ଗର୍ଜନ ଦେସି ଯେ କେନିକେ ଅଛେ, ତଲେ ସେ ଅଛେ, ଉପରେ ସେ ଅଛେ, ମୁଇଁ ନାଇଁ ଜାନେ। ତ କୋଇ ନାଇଁ, ଇଗ୍ନୋର ମାର ସେ କଥାକେ, ମୋର୍ କଥା ଶୁଣ। ସବକେ ଜାନବାର୍ ଥିଲା ଯେ ମୋର୍ +2 ରିଜଲ୍ଟ କାଣା ଆସ୍ଲା। ଆର୍ କାଲିର ହି ଭିଡିଓକେ ମୁଇଁ କଣ୍ଟିନ୍ୟୁ କରିଛେଁ। ତ କାଲିର୍ ଯେତେବେଲେ ମୁଇଁ ଆମର୍ ଗାଁରୁ ଆସୁଥିନି, ତାପରେ ରାସ୍ତାରେ ଯାଇକରି ଦେଖଲି, ଆରୁ ମୁଇଁ ମାନେ ପୁରା କାନ୍ଦି ପକେଇଥିଲି। ଦେବ୍ କହୁଛନ୍ ଯେ, "କାଁ ହେଲା କାନ୍ଦୁଛ, କାଁ ହେଲା କାନ୍ଦୁଛ?" ତ ମୁଇଁ କହେଲି, "ପାସ୍ ହେଇଯାଇଛେଁ" ବୋଲିକରି। ତାପରେ କିନି, "ପାସ୍ ତ ହେଲ ହେଲ, କାନ୍ଦୁଛ କାଁ ହେଲା ଯେ ହେଟା କହ" ବୋଲଛନ୍। ତ ମୁଇଁ କାଏଁ ଯେ କାନ୍ଦୁଛେଁ, ମାନେ ମୁଇଁ ଯେତେ ଷ୍ଟ୍ରଗଲ୍ କରିଥିଲି, ଆରୁ ସେଥି ଫେର୍ ବିନା କପି, ଆରୁ ବିନା ଟ୍ୟୁସନ୍, ବିନା କଲେଜରେ ଯେନ୍ ନାଇଁ କାଁ, ମୋର୍ ରିଜଲ୍ଟ ଠିକ୍ ଆଇଛେ ବଲ ତ। କେତେ ପରସେଣ୍ଟ ଆଇଛେ, କାଣା ମାର୍କ ଆଇଛେ, ମୁଇଁ ତ ହେଟା ନାଇଁ କହିପାରେ, ଲେକିନ୍ ଯେତେବେଲେ ମାନେ ଭଲ୍ ଆଇଛେ, ମୁଇଁ ଦେଖିକରି ମାନେ ଯେନ୍ତା କାନ୍ଦଲି ଯେ କିନି ମତେ ସେ ଟାଇମ୍ ସବୁ ସୋର୍ ଆସ୍ଲା, କାରଣ ମୁଇଁ ଏତ୍କି ଲଢ଼ି ଝଗଡ଼ି କରି ସବକର୍ ସାଙ୍ଗେ, ମତେ କେନ୍ତା କେନ୍ତା କମେଣ୍ଟ ଆସେ, ସଭେ କହେବେ, ତୋର୍ ଦିନ୍ ଅଛେ କେଁ ଇଟା ପାଠ୍ ପଢ଼ବୁ, ତୋର୍ ଦିନ୍ ଅଛେ କେଁ ଇଟା, ତତେ ପାଠ୍ ପଢ଼ବାର୍ ଦିନ୍ ଅଛେ କେଁ? ତ ଏନ୍ତା ସବୁ ଏନ୍ତା ଆସୁଥିଲା। ଆରୁ ମତେ କିନି ମାନେ ଲୋକ୍ ଏତ୍କି କଥା କହନ୍, ଆମର୍ ଇନର୍ ବି ହଁ କଲେଜ୍ କରୁଛେ, ଏନ୍ତା କଥା ମାନେ କହନ୍। ତ ସକ୍ସେସ୍ ହେଇଗନି ଫାଇନାଲି। ମାନେ ମୁଇଁ କିନି ବିଶ୍ୱାସ କରନ୍, ମୁଇଁ ଏନ୍ତା ଭାବିଥିଲି ଯେ ଯଦି ଇଥର ଫେଲ୍ ହେଇଯିମି କିନି ମୋର୍ ନାକ୍ ପୁରା କଟିଯିବା, କାରଣ ମୁଇଁ 8 କ୍ଲାସ୍ ପଢ଼ଲା ଦିନ ଠାନୁ ଆଏଜ୍ ତକ୍ କେନ୍ ଜାଗାରେ ବି ଫେଲ୍ ନାଇଁ ହେବାର୍ ଥିଲି। ସେଟା ମୋର୍ ଲଭ୍ରେ ହେଇଥାଉ କି ମୋର୍ ୟୁଟ୍ୟୁବ୍ରେ ବି ହେଇଥାଉ। ଗୁଟେ ଗୁଟେ ଲୋକ୍ ୟୁଟ୍ୟୁବ୍ରେ ବି ଅନସକ୍ସେସ୍ ହେଇଯାଇଛନ୍। ମୁଇଁ କେନ୍ କାମ୍ କରିଛେଁ, ସେ କାମ୍ରେ ବି ସକ୍ସେସ୍ ପାଇଛେଁ। ମୁଇଁ ଜାଣା ବି ଆଏଜ୍ ତକ୍ ହାତ୍ ମାରିଛେଁ, ସବୁଥି ସକ୍ସେସ୍ ପାଇଛେଁ। ଯଦି ଇଥି ଯଦି ମୁଇଁ ହାରିଯିମି ବେଲେ କିନି ମୋର୍ ଆର୍ କିଛି ଭ୍ୟାଲ୍ୟୁ ନାଇଁ ରହେ, ମୋର୍ ନିଜର୍ ନଜରରେ ମୁଇଁ ନିଜେ ତଲକେ ଖସି ଯିମି ବୋଲିକରି। ତ ଫାଇନାଲି ମୁଇଁ ପାସ୍ ହେଇ ସାରିଛେଁ। ଆରୁ କେତେ ମାର୍କ କହେମି, ପାଖାପାଖି 250, ବେଶୀ ନାଇଁ ଆସି, କାରଣ ଜାନୁଛ ମୁଇଁ ସେ ଟାଇମ୍ରେ ବେଶୀ ପଢ଼ାପୁଢ଼ି କରି ନାଇଁ ପାରୁଥିଲି। ଆରୁ ପଢ଼ାପୁଢ଼ି ବେଲେ ସେତେବେଲକେ ପଇସା ଆମର୍ ବହୁତ ସର୍ଟେଜ୍ ଥିଲା, ତ ପଇସା କମାବାର୍ ବହୁତ ଜରୁରୀ ଥିଲା। ଇଆଡ଼େ ଘରର୍ କାମ୍ ଥିଲା, ଦେବ୍ ବମ୍ବେ ଯାଇଥିଲେ, ତ ମୁଇଁ ଯେନ୍ତା ଆଡମିସନ୍ କରି କରି ଆମର୍ ଗାଁରୁ ଘରକେ ମୁଇଁ ଫିରିଛେଁ, ସେତେବେଲକେ କିନି ଦେବ୍ ପଲେଇଗଲେ ବମ୍ବେ। ଇଆଡ଼େ ଗ୍ରୁପ୍ ବନ୍ଧା ଟେନସନ୍, ଯଦି ମୁଇଁ କାମ୍ ନାଇଁ କରତି, ଫେର୍ ଗ୍ରୁପ୍ କେନ୍ ଆଡ଼ୁ ବାନ୍ଧତି, ବାର ଦୁଆରେ ଗ୍ରୁପ୍ ବାଲା ମାନେ ଆସିକରି ବାର ଦୁଆରେ ବସତେ, ପୁରା ଇ ସବୁ ଟେନସନ୍ ଚକ୍କରରେ କିନି ମୁଇଁ ଭଲସେ ପଢ଼ି ନାଇଁ ପାରଲି, ନାହେଲେ ଆର୍ ବହୁତ ଭଲ୍ ହେଇଥିତା। ଲେକିନ୍ ଯେତେ ବି ଆସ୍ଲା, ଭଗବାନ କୃପାରୁ ପାସ୍ ହେଇଗନି, ହେଇ ଜିନିଷଟା ମତେ ଭଲ୍ ଲାଗୁଛେ। ଆଗକେ ମୁଇଁ କାଣା କରମି ଯେ କେଜାନି, ଲେକିନ୍ ମୁଇଁ ଭାବୁଛେଁ, ନର୍ସିଂ କଲେ ବି ଦେଖ, ଦେବ୍ ସାଙ୍ଗେ ତ ଜନ୍ ନେଇ, ଲେକିନ୍ ମୁଇଁ ଭାବୁଛେଁ ଆଗକେ କିଛି ଗୁଟେ କରମି, ନାହେଲେ +3 କମ୍ପ୍ଲିଟ୍ କରମି। ଆମର୍ ଇନ ମହାଲିଙ୍ଗରେ ଲେଖେଇ କରି ଡେଲି ଡେଲି ଆନା ଜାନା କରମି ବଲ ତ, ହେନ୍ତା ଭାବୁଛେଁ। ସକାଲୁ ରାନ୍ଧି ବାଢ଼ି ଦେମି, ଆରୁ ଆୟୁ ବଂଶିକାକେ ପଠେଇଦେମି, ତାକର୍ ପ୍ରାଇଭେଟ୍ ସ୍କୁଲ ଗୁଟେରେ ଆଡମିସନ୍ କରିଦେମି। ସେମାନେ ଗାଡ଼ିରେ ଯିବେ, 5 ବଜେ ଆସ୍ବେ। ଇମାନକେ 7 ବଜେ ପଠେଇଦେମି, 5 ବଜେ ଆସ୍ବେ ସନ୍ଧ୍ୟାକେ। ତ ମୁଇଁ ଆରାମସେ 8 ବଜେ କଲେଜ ଯାଇ ପାରମି, କଲେଜ ବି ମୁଇଁ ଆରାମସେ 3-4 ବଜେ ତକ୍ ଆସି ପାରମି। ଆସ୍ଲେ ଫେର୍ ଘରର୍ କାମ୍, ୟୁଟ୍ୟୁବରେ ବି ଟିକେ ଛୁଟି ବି ନେଇ ଯିମି, ମୁଇଁ ହେନ୍ତା ଭାବୁଛେଁ। ତ ଦେଖୁଁ, ଦେଖ, ଆଗକେ ଟିକେ ପଢ଼ିଥିବ ବେଲେ କିଛି ନା କିଛି ତ ହେଇପାରବା ନାଇଁ। ଏଥର ଘରେ ସିନା ଏକ୍ସ ରେଗୁଲାର କନି ବୋଲି ସିନା, ଘରେ ପଢ଼ି ଟିକେ କମ୍ ମାର୍କ ଆସ୍ଲା, ସେଟା ରେଗୁଲାର ଯିମି ବେଲେ କିଛି ଗୁଟେ ଶିଖ୍ମି ନି କେଁ। ତ ରିଜଲ୍ଟ ବହୁତ ଭଲ୍ ଆସ୍ଲା, ମତେ ତ ଖୁସ୍ ଲାଗୁଛେ, ଭଗବାନ କୃପାରୁ ଯାହା ବି ଆସ୍ଲା। ଆରୁ ତ ଏଟା ଥିଲା ଆଜିର ମୋର୍ ସମାଚାର। ଯାଏସି ରାନ୍ଧମି, ଲେକିନ୍ ଦେବ୍ର କିନି ରିଆକ୍ସନ୍ କିଛି ନାଇଁ ଥିଲା, କାରଣ ସେମାନେ ମୋର୍ ଷ୍ଟ୍ରଗଲ୍ ନାଇଁ ଦେଖି କି ମୋର୍ ପଢ଼ା ନାଇଁ ବୁଝି କି ମୋର୍ ମନ୍କେ ନାଇଁ ବୁଝି, ତ ମୁଇଁ ତାକର୍ନୁ ଆଶା ବି ନାଇଁ କରେ କାଣା ରିଆକ୍ସନ୍ ଆସ୍ବା, ସେମାନେ କାଣା ଭାବବେ, ଇ ସବୁ ଜିନିଷ୍ ତାକର୍ ପାଖେ ଭ୍ୟାଲ୍ୟୁଲେସ୍। ମୁଇଁ ସବକର୍ ସାଙ୍ଗେ ଲଢ଼ିଛେଁ, ୟୁଟ୍ୟୁବରେ ଲୋକ ସାଙ୍ଗେ ଲଢ଼ିଛେଁ, ପିଲା ଛୁଆକେ ପଢ଼ା ବୋଲିକରି କହେଲେ ନିଜେ ପାଠ୍ ପଢ଼ୁଛେ, ତ ବୁଆ ମା ଶିକ୍ଷିତ ଥିବ ବୋଲେ ତ ଛୁଆ ପିଲାକେ ଫିର୍ ଶିଖାବ, ହେଁ କି ନି? ବାକି ସବକର୍ ଆଶୀର୍ବାଦ, ସବକର୍ ଖରାପ ଆଶୀର୍ବାଦ, ଭଲ୍ ଆଶୀର୍ବାଦ ସବୁ କାରଗର ହେଲା। ସକ୍ସେସ୍। ମାନେ ସେ ଟାଇମ୍ରେ କିନି ମୁଇଁ ଭିଡ଼ିଓ ବନେଇ ନି ପାରଲି, ଆରୁ ଗାଡ଼ି ଉପରେ ଥିଲି କିନି, ତ ମାନେ ବସ୍ ସେଇଟା କଥା। ତ ଚାଲନ୍ ଶାଗ୍ ତୁନ୍ ଟିକେ ରାନ୍ଧମି, ଚାଲନ୍ ଯାଉଁ। ଆଏଜ୍ ତକ୍ ମୁଇଁ କେନ୍ ଜାଗାରେ ହାରିଛେଁ ଯେ ଆଏଜ୍ ହାରମି, ହେନ୍ତା ଲାଗୁଛେ। ଯେନ୍ ମତେ ସପୋର୍ଟ କଲେ ନାଇଁ କଲେ କାଁ ହେଲା? ମୁଇଁ ତ ନିଜକେ ନିଜ୍ ଭଲ୍ ପାଏସି, ନିଜକେ ନିଜ୍ ସପୋର୍ଟ କରସି, ମୁଇଁ ଯାହା ଚାହେମି ହେଟା କରିପାରମି। ଯା ମତେ ହେନ୍ତା ଲାଗ୍ସି ଘାଏ ଘାଏ, ଜାନିଛ କିନି? ତାର୍ ପରେ ଇନ ମସଲା ଟିକେ ବାଟ୍ସି, ଅଣ୍ଡା ଟିକେ ତରକାରୀ କରମି ବଲ ତ। ଆରୁ ଅଣ୍ଡା କିନି ଭେଜ୍ କି ନନଭେଜ୍ରେ ବି ନାଇଁ ଯାଏ ବୋଲିକରି କହେସନ୍। ଆର୍ ଯେନ୍ମାନେ ବି କିନି ବିଷର୍ ନାଇଁ ଖାନ୍, ବ୍ରତ କଲା ଲୋକ୍ ଅଣ୍ଡା ନି ଖାଇବାର୍ କଥା, କୁକୁଡ଼ା ନି ଖାଇବାର୍ କଥା। ତ ବ୍ରତ କରବାର୍ ଲୋକ୍ କିନି ବିଷର୍ ଏଖାନ୍ ନି ଖାଇବାର୍ କଥା। ଆର୍ କେନ୍ ନ ବି ନାଇଁ କେଁ ସୁଦଶା ବ୍ରତ ପୁରାଣରେ ଟୁକି ଲୋକମାନେ କୁକୁଡ଼ା ନି ଖାଇବାର୍ କଥା, ଅଣ୍ଡା ନି ଖାଇବାର୍ କଥା ବୋଲିକରି ନି ଲେଖା ହେବାର୍। ଏଟା ଖାଲି ଆମେ ଯେନ୍ ଗୁଟେ ମନରେ ଯେନ୍ ନାଇଁ କେଁ, ଯେନ୍ତା ଜାତି ଅଜାତି, ଭେଦଭାବ ଯେନ୍ତା ନାଇଁ କେଁ, ଇ ସବୁ ଜିନିଷ୍ ଯେନ୍ ନାଇଁ ବନେଇଛୁଁ କାଁ, ଯେ ସେ ଉଚ୍ଚ ଜାତି, ନୀଚ ଜାତି, ହେନ୍ତା ନାଇଁ କେଁ, ହେନ୍ତା ହିଁ ଆମର୍ କିଛି ଲୋକ୍ ହେନ୍ତା ବନେଇ ପକେଇଛନ୍। ତ ମତେ କିନି କମେଣ୍ଟ କରିଥିଲେ ତମର୍ ଟ୍ରାଇପୋଡ଼ର ଲିଙ୍କ୍ ଦେବ ବୋଲିକରି। ତ ଇଟା କିନି ବହୁତ ଭଲ୍ କ୍ୱାଲିଟିରେ ଆସିଥିଲା ଆର୍ 1500 ପଡ଼ିଥିଲା ମତେ, ଏବେ 1650 ଦେଖାସି। ଫ୍ଲିପକାର୍ଟରୁ ମଗେଇଥିଲି, ବହୁତ ଭଲ୍ କ୍ୱାଲିଟି। ଆରୁ ଇଟା କିନି ତମେ ଭାଙ୍ଗବ ବେଲେ ବି ନି ଭାଙ୍ଗେ, ପୁରା ହେତେ ଷ୍ଟ୍ରଙ୍ଗ ଅଛେ। ଆରୁ ଇଟା କିନି ଗୁଟେ ଗୋଡ଼ କିନି ଦିଏ ଭାଙ୍ଗି ଦେଇଥିଲେ ବୋଲ ତ ଏନ୍ତା ଆଦରି ଦେଇଥିଲେ। ତାପରେ ଇଟା ଗୁଟେ ମିନି ଟ୍ରାଇପୋଡ଼, ଯେନ୍ଟା କି ସେଲ୍ଫି ଷ୍ଟିକ୍ ବାଗି ବି କାମ୍ ଆଏସି, ଆର୍ ମତେ କେନ୍ ଜାଗାକେ ନେଇକରି ଯିବାର୍ ଲାଗି ବି ବହୁତ ସୁବିଧା ହେସି। ଲେକିନ୍ ଇଟାର୍ ଗୋଡ଼ ଗୁଟେ ଭାଙ୍ଗି ଯାଇଥିଲା ବୋଲିକରି କିନି ସେଟାକେ ମୁଇଁ ଫେଭିକୋଲ୍ ଦେଇକରି ଲଟକେଇଛେଁ, ଏମସିଲ୍ ଦେଇକରି, ତ ହେଥିର୍ଲାଗି ଟିକେ ହେଟା ନେଇ ବାଁକୋ ନାଇଁ ହୁଏ। ତାପରେ ଇଟା ଗୁଟେ ଜେବ୍ରା ଟ୍ରାଇପୋଡ଼ ମଗେଇଥିଲି ମୁଇଁ, ଯେନ୍ଟା କି ତମେ ଯେନ୍ ଖୁଟିରେ ବି ରଖିକରି ତମେ ଭିଡ଼ିଓ ବନାବ, ବହୁତ ସୁନ୍ଦର ଭିଡ଼ିଓ ବନବା ଆରୁ ତମକେ ବହୁତ ସୁବିଧା ବି ହେବା। ତ ତିନିଟା ଟ୍ରାଇପୋଡ଼ର ଲିଙ୍କ୍ ମୁଇଁ ଡିସ୍କ୍ରିପସନ୍ରେ ଦେଇ ଦେଇଥିମି, ଆପଣମାନେ ପରଚେସ୍ କରିପାରବେ। ତାପରେ ଇଟା ହଉଛେ ଯେନ୍ ନାଇଁ କେଁ ମୁଇଁ ପୋଟଲି କରିଥିନି, ଆଲୁକେ ସିଆଡ଼େ ଭାଜି ଦଉଛେଁ, ଆର୍ ଅଣ୍ଡାକେ ମୁଇଁ ଅଲରେଡ଼ି ସିଝେଇ ଦେଇ ସାରିଛେଁ ନା, ମସଲାକେ ବାଟି ପକାଲି। ତାପରେ ମୁଇଁ ଇନ ଆରାରୁଟ୍ ପାଉଡର, ବେସନ ଟିକେ ଦେଇଦେଲି, ଜିରା ଧନିଆ ପାଉଡର ଟିକେ ଦେଇଦେଲି, ମିର୍ଚା ପାଉଡର ଟିକେ ଦେଇଦେଲି, ଆରୁ ଏନ୍ତା ଟିକେ ମସଲା, ମିକ୍ସ ମସଲା ପାଉଡର ଟିକେ ଦେଇଦେଲି। ତାରପରେ କିନି ଇଟାକେ ମୁଇଁ ପାଏନ୍ ଟିକେ ଦେଇକରି କିନି ଗୁଲମି, ସୁଢ଼ା ସୁଢ଼ି କିଛି ନାଇଁ ଦିଆନା ବୋଲ ତ, ସୁଢ଼ା ଦେଲେ ତ ଫୁଲବା। ତ ହେଥିର୍ ଲାଗି ନ କଲର୍ ଲାଗି ଟିକେ କଲର୍ ମସଲା ପାଉଡର ଟିକେ ଦେଇ ଦେଇଥିନି, ହଲ୍ଦି ପାଉଡର ଟିକେ ଦେଇଥିନି, ନୁନ୍ ଟିକେ ଦେଇକରି ଇଟାକେ ମୁଇଁ ଭଲସେ କରି ମିକ୍ସ କରିଦେମି। ଜଷ୍ଟ ଟିକେ ବାଗି ପାଏନ୍ ଦେଇକରି, ବେଶୀ ନାଇଁ, ଜଷ୍ଟ ହାତେ ଟିକେ ପାଏନ୍ ଦେଇକରି ଗୁଟେ ବୁନ୍ଦା ଏନ୍ତା ଦେଇକରି ନେଇକି ଇଟାକେ ମିକ୍ସ କରିଦେମି। ଆରୁ ମିକ୍ସ କରି ସାରଲା ପରେ ଗରମା ଗରମ ତେଲରେ ଛାନମି। ଅଣ୍ଡା ତ ସିଝି ସାରିଛେ, ପହେଲା ଇଟା ଛାନି ସାରିଛେ, ତାପରେ ଦୁଇଟା ହିଁ କଢ଼େଇରେ ରାନ୍ଧସି ମୁଇଁ। ବେଶୀ କିନି ଖୁରିକିନା ବାହାର ନାଇଁ କରେ। ଇଥର କିନି ମୁଇଁ ଷ୍ଟିଲ୍ର କଢ଼େଇ, ତାପରେ ଲୁହାର କଢ଼େଇ, ସୁରମାର କଢ଼େଇ, ଏନ୍ତା ସବୁ ରଖିଦେଲି ବୋଲ ତ। ବହୁତ ସାରା ଖୁରିକିନା ବାହାର କରବ କିନି, ଏନ୍ତା 2-4 ଦିନ ଯଦି ୟୁଜ୍ ନାଇଁ କରବ, ଏ ଲଗେ ଧୁର୍ଲା ମାନେ ଉଡ଼ି କରି ସେଥି ପାଏନ୍ ମାନେ ଯଦି ଥିବା ବେଲେ କିନି ପୁରା ଅବସ୍ଥା ହେଇଯାଏସି, ମତେ ବିଲକୁଲ ଭଲ୍ ନାଇଁ ଲାଗେ। ତ ଇନ ତାରପରେ କିନି ନୁନ୍ ଦେଇଦେନି ଆଲୁ ଭଜାରେ। ଆଲୁ ଭଜା କିନି ଆଜ୍ ଟିକେ ହେତେ ଖାସ୍ ନାଇଁ ଲାଗୁଥିଲା, କାରଣ ଟିକେ ଟିକେ କୁହିଲା ବାଗି ହେଇଥିଲା କିନି, ହେଥିଲାଗି ଟିକେ ଭଲ୍ ନାଇଁ ଲାଗୁଥିଲା। ଏକ୍ଚୁଆଲି ବହୁତ ସାରା ଶାଗ୍ ତୁନ୍ ହେଇଯିବା ବେଲେ କିନି ଭଲ୍ ନାଇଁ ଲାଗେ। ହେଟା ଯଦି ଗୁଟେ ତୁନ୍ ହେଇଥିଲେ କିନି ଆରାମସେ ଭଲ୍ ଲାଗ୍ସି। ପୁରା ଲୋକ୍ କିନି କନଫ୍ୟୁଜ୍ ହେଇଯାଏସନ୍ ଯେ କାଣା ଖାଇମି, କାଣା ନାଇଁ, କାଣା ଖାଇମି, କାଣା ଭଲ୍ ଲାଗ୍ବା, କାଣା ଭଲ୍ ନାଇଁ ଲାଗେ, ହେନ୍ତା ହେଇଯାଏସନ୍। ବହୁତ ସାରା ଜିନିଷ୍, ବହୁତ ସାରା ଖାଇବା ହେଇଗଲେ ନିକେ କନଫ୍ୟୁଜ୍ ହେଇଯାଏସନ୍ ଯେ ସବୁ ଜିନିଷ୍ ଖାଇଲେ ସବୁ ଜିନିଷ୍ର ସ୍ୱାଦ୍ ନାଇଁ ଆସେ ନିକେଁ। ତାପରେ ସିଆଡ଼କେ ମୁଇଁ ହେଟା ଚିପ୍ସକେ ମୁଇଁ ଛାନି ଦଉଥିଲି, ଆଲୁକେ ଇଆଡ଼େ ଭାଜି ଦଉଥିଲି, ସିଆଡ଼େ ଚିପ୍ସ, ପୁରା ଏକା ସାଙ୍ଗେ ମୁଇଁ ଦୁଇଟା କାମ୍ କରି ପକଉଥିଲି। ଆର୍ ଗୁଟେ ବି ହେଇଥିତା ବୋଲ ତ, ଲେକିନ୍ କଢ଼େଇ ନାଇଁ ଥିଲା ବୋଲିକରି, ନାହେଲେ ତିନିଟା କଢ଼େଇରେ ତିନିଟା ତୁନ୍ ରାନ୍ଧିଦେଲେ ବି ଝଟପଟ ଫଟାଫଟ ସରିଯାଏସି। କାରଣ ଆମର୍ ଚାର୍ ବର୍ନର୍ ବାଲା ଗ୍ୟାସ୍ ଚୁଲ୍ହା ଅଛି, ଯେନ୍ଟାକି ମୁଇଁ ଘିନିଥିଲି ମୋର୍ ଇନକମ୍ ତି। ହେନ୍ତା ନାଇଁ, ସବୁ ମଜାକ୍ କରିଥିଲି। ତାପରେ ଇଟା ସରିଗଲା ଆଲୁ ଚିପ୍ସ। ତାପରେ ମତେ ଇଟା ଫୋନ୍ କରିଥିଲେ ନାନୀ ଜଣେ, ବାପାର୍ ଫୋନ୍ ତି, ଇଟା ତ ମୁଇଁ କଥା ହେଇ ପକାଲି। ତାପରେ ଇଟା ମୁଇଁ ଆୟୁ ଅଂଶିକାକେ ଦେଇ ଦେଇଥିଲି ପଖାଲ୍, ଆଲୁ ଭଜା ଆରୁ ଗୁଗରି, ପଛେ ଖାଇବ ବୋଇଲି। ଆରୁ ବେଶୀ ଦେଲେ କିନି ବେଶୀ ବାଛି ବାଛି କରି ଗୁଟେ ଗୁଟେ ଦେଇ ଦଉଥିଲି, ଯେନ୍ ଯେନ୍ଟା ସିଝିଥିଲା। ଏଛ୍ କିନି ଟିକେ ସିଝବାକେ ବି ଅସୁବିଧା ହଉଥିଲା ବୋଲ ତ, କାରଣ ଟିକେ କୁହିଲା କୁହିଲା ବାଗି ଥିଲା କିନି, ଟିକେ ଦାଗ୍ ଲାଗିଥିଲା ବୋଲ ତ, ହେଥିର୍ ଲାଗି ଇଟା ଟିକେ ଭଲସେ କରି ଭାଜି ଦଉଥିନି ମୁଇଁ, ଟିକେ ଉଲ୍ଟେ ପୁଲ୍ଟେ ଉଲ୍ଟେ ପୁଲ୍ଟେ କରି। ଆରୁ ଯେନ୍ ଯେନ୍ଟା ସିଝିଥିଲା, ମୁଇଁ ସେଟାକେ ଦେଖି ଦେଖି କରି କାଢ଼ି ଦଉଥିଲି ଆୟୁ ଅଂଶିକାର ଲାଗି। ସେ ଦୁଇଟା ଭାତ୍ ଖାଇବେ। ପୁଟଲ୍ ଚିପ୍ସ ତ ଖାନ୍ ନାଇଁ ଇଟା, କାରଣ ଦେବ୍ର ଫେଭରେଟ୍ ଏ, ହେଥିର୍ ଲାଗି ଦେବ୍ ଲାଗି ବନେଇଛେଁ ବୋଲ ତ, ଆମର୍ ଲାଗି ଥୋଡ଼ି ଏ। ହେଥିର୍ ଲାଗି ତ ଅଣ୍ଡା ଟିକେ ବି ରାନ୍ଧି ଦେସି ବୋଲିକରି କହେଲି। ତ ଦେଖ, ଯାହାକେ ଭଲ୍ ଲାଗ୍ସି ସେ ଖାଏବ, ହେନ୍ତା ନାଇଁସେ ଯେ ଆମେ ଖଉଛୁଁ ତମେ ଖ, ଆମେ ହେନ୍ତା କେବେ ବି ନାଇଁ କହୁଁ। ମତେ ଭଲ୍ ଲାଗ୍ସି ବୋଲିକରି ମୁଇଁ ଖାଏସି, ଆରୁ ସଭେ ହିଁ ଆକ୍ସେପ୍ଟ କରି ସାରିଛନ୍। ଆରୁ ଦେଖ, ମୁଇଁ କାହାକେ ମିଛ୍ କହେବାର୍ ଲାଗି ବି ନାଇଁ ଚାହେଁ, ନାଇଁ ହେଲେ ମୁଇଁ କହି ବି ଦେଇ ପାରତି ଯେ ମୁଇଁ ଅଣ୍ଡା ନାଇଁ ଖାଏଁ, ମୁଇଁ ମାଂସ ନି ଖାଏଁ। ଭିଡ଼ିଓ ପଛଆଡ଼େ ଖାଇଦେଲେ ଜାନ୍ତ କାଁ କହ? ନାଇଁ ତ ଜାନ୍ତ ନା। ଆର୍ ମୁଇଁ ଲୋକର୍ ନିକେ ଦେଖେଇ ହେବାର୍ ଲାଗି ବିଲକୁଲ୍ ନାଇଁ ଚାହେଁ ଯେ ମୁଇଁ ସତୀ ସାବିତ୍ରୀ, ମୁଇଁ ଭଲ୍ଟା, ମୁଇଁ ଇଟା ନାଇଁ ଖାଏଁ, ହେଟା ନାଇଁ ଖାଏଁ, ଲୋକେ ବାଛି ବାଛି କଥା କହେବାର୍, ଏନ୍ତା ବାଗି ବିଲକୁଲ୍ ନାଇଁ ସେ। ତ ମୁଇଁ ଯାହା ଖାଏସି, ଖାଏସି, ନାଇଁ ଖାଏଲା ଦିନେ ନି ଖାଏବାର୍ ବୋଲିକରି କହେଁ, ଏବେ ଖାଏସି ବୋଲିକେ ମୁଇଁ ଖାଏସି ବୋଲିକରି କହେସି। ତ ଇନ ବାପା କାଣା ଭାଜୁଛୁ ଇଟା ବୋଲିକରି କହେଲେ, ଆର୍ ତାପରେ ପୁଟଲ୍ ଦୁଇଟା ନେଇକରି ଗଲେ, ଆର୍ ଫିର୍ କହୁଛନ୍ ଯେ ଆର୍ ଦୁଇଟା ଦେବୁ। ତ ମୁଇଁ ତ ଦୁଇଟା ଏଖା ଭାଜିଛେଁ ଗୋ, ତମକେ ଫିର୍ ଆର୍ ଦୁଇଟା କେନ୍ ଆଡ଼ୁ ଦେମି ବେନି ହେଟା। ତ ଫିର୍ ରାତି ଆସିକରି କହୁଛନ୍ ଯେ ମତେ ନାଇଁ ଦେଲୁ ନା ଫିର୍ ଦୁଇଟା ପୁଟଲ୍ ବୋଲଛନ୍। ତ ଦୁଇଟା ହିଁ ମୁଇଁ ଭାଜିଥିନି, କେଟା ଦେମି ଆର୍ କେତେଟା ଦେମି ବେନି? ତ ଅଲ୍ପ ଟିକେ ଏଖା ଭାଜିଥିଲି କି ନି କହ। ତ ଚାର୍ ପାଞ୍ଚଟା ନି ଗଲେ ତ ହେଟା ତ ଗଲା ନା, ଆର୍ କାଣା ବେଶୀ ହେସି କେଁ? ତ ଇନ ତାପରେ କିନି ସରିଗଲା କେତେଟା ଜିନିଷ୍ ମୁଇଁ ଦେଖ, ଆଲୁ ଭଜା, ତାପରେ ପୁଟଲ ଭଜା, ତାପରେ ସିମଲା ମରିଚ ଭଜା, ତାପରେ ଘୁଗରି, ତାପରେ ଅଣ୍ଡା ତରକାରୀ। ଏତ୍କିଟେ ବନେଇଥିଲି ଆଜି। ଖୁସ୍ ଯେବେ ଥିସି କିନି ମୁଇଁ ରାନ୍ଧବାରେ ପୁରା ଏକ୍ସପର୍ଟ। ମାନେ ଯେତେବେଲେ କିନି ମନ୍ କରମି ଯାଣା ବି ରାନ୍ଧବାର୍ ଥିବା କିନି, ମାନେ ଇଛନ୍ ଆର୍ ଛନ୍କେ ମୁଇଁ ରନ୍ଧାର୍କେ ସମନି ମତଲବ୍ କେ ସବୁ ରାନ୍ଧି ଦେଇକରି ବାହାରିସି, ଫଟାଫଟ୍ ଫଟାଫଟ୍ ପୁରା ରାନ୍ଧି ଦେଇ ପକାସି। ଆ ଏବେ ତ ଟିକେ କମ୍ ରାନ୍ଧସି ବଲ ତ, ଆଘ କିନି ମୁଇଁ ସବୁ ପୁରା ତିନ୍ ବାନି ଚାର୍ ବାନି ତୁନ୍ ରାନ୍ଧି ପକାମି। ତ ସଭେ ପଚରାବେ, କାଣା ରାନ୍ଧିଛୁ? ନେ ମିର୍ଚା ଭାଜିଛେଁ, ଆଲୁ ଭାଜିଛେଁ, ବାଇଗନ୍ ଭାଜିଛେଁ, ଇଟା କରିଛେଁ, ହେଟା କରିଛେଁ। ଏବେ କିନି ଟିକେ ମୁଟା ହେଇ ବସ୍ସି ବେଲ୍କେ କିନି ମୁଇଁ ଟିକେ ଖାଇବାରେ କଣ୍ଟ୍ରୋଲ କରସି, ନହେଲେ ସେତେବେଲେ ବାଇଗନ୍ ଭଜା, ଆଲୁ ଭଜା, ମାନେ ପୁଟଲ୍ ଭଜା ଡେଲି ଡେଲି କିନି ଆମେ ବେସନ୍ ତେଲ୍ ଦେଇକରି ଛାନି ପକାମୁ, ଟିପା ବାଟେ ଆନୁ କିନି। ତ ଏବେ ବି ଟିପା ବାଟେ ଆନଲେ ଚଲତା, ଲେକିନ୍ ମତେ ଲାଗ୍ସି ଯେ କିନି ଆମେ ଯଦି ଟିପା ବାଟେ ତେଲ୍ କି ଇଟା ଆନମୁ ବେଲେ କିନି ବେଶୀ ୟୁଜ୍ ହେବା। ଆର୍ ବେଶୀ ଯଦି ଦେଖମୁ ଯେ ଟିପା ଥି ତେଲ୍ ଅଛି, ତାପରେ ଆଜ୍ ପକୋଡ଼ି ବନାତି, ଆଜ୍ ଗୁଲଗୁଲା ବନାତି, ଆଜ୍ ବିରି ବଡ଼ା ବନାତି, ଆଜ୍ ଇଟା ବନାତି, ଆଜ୍ ହେଟା ବନାତି, ଏନ୍ତା ଗୁଟେ ମନ୍କେ ମନ୍, ମନ୍କେ ମନ୍ ଲାଗୁଥିସି ନା, ଜାନିଛ କିନି? ହେଥିର୍ ଲାଗି ଆମେ ଟିପା ତେଲ୍ ନାଇଁ ଆନୁ। କମ୍ କମ୍ ଥିବା ବେଲେ ଦେଖ, ଇଟା ଗୁଟେ କେଜେ ତେଲ୍ ଆନିଛୁ, ଯେନ୍ତା କରବି 8 ଦିନ୍ ପୁରାବାର୍ ଅଛେ, 8 ଦିନ୍ ପରେ ଯାଇକରି ଫେର୍ ଥରେ ଆନମି, ଏନ୍ତା ଗୁଟେ ମାଇଣ୍ଡ ସେଟ୍ ହେଇଛେ ମୋର୍। ତ କହି ନାଇଁ ପାରେ ମୁଇଁ ଆପଣମାନଙ୍କୁ ଯେ ମୁଇଁ କଞ୍ଜୁସ୍ କହିପାରନ୍ କି ମତେ ଯାଣା ବି କହିପାରନ୍, ମୁଇଁ ସେ ଜିନିଷଟା ନାଇଁ ଧରେ, ଲେକିନ୍ ମତେ ହେନ୍ତା ଲାଗ୍ସି। ଯେତେ ଅଧିକା ଆମେ ମସଲା ବାଟ୍ସୁଁ କିନି, ହେତେ ଅଧିକା ଲାଗ୍ସି ଯେ ନାଇଁ ଆଜ୍ ଟିକେ ମାଂସ ଟିକେ ହେତା, ଅଣ୍ଡା ଟିକେ ହେତା, କାଣା ଟିକେ ହେତା, ମତେ ହେନ୍ତା ଲାଗ୍ସି। ତ ମସଲା ଅଛେ, ମସଲା ଅଛେ, ମସଲା ନାଇଁ ଥିଲେ ବୁଆ ଥଉ ପଛେ ଭଜା ଟିକେ ଦି ଖାଇଦେମା, ମସଲା ତ ନାଇଁ ନା କାଏଁ ଯେ ମାଂସ ରାନ୍ଧମା, ଅଣ୍ଡା ରାନ୍ଧମା, ଇ ଫିଲ୍ଟା ଆଏସି ମତେ। ତ ହେଥିର୍ ଲାଗି କିନି ମୁଇଁ ତେଲ୍ ଟିପା ନାଇଁ ଆନେ। ତାପରେ ଇନ ଭାଜି କରି କାଢ଼ିଦେନି, ଚାର୍ଟା ଅଣ୍ଡା ଥିଲା, ଚାର୍ଟା ଅଣ୍ଡାକେ ଆର୍ କାଲିର୍ ସାୟଦ୍ ଅମଲେଟ୍ କି କାଣା କରିଦେଇଥିନି ସାୟଦ୍, ହେନ୍ତା ଲାଗ୍ସି ମତେ। ତ ଦେବ୍ ନାଇଁ ଖାଇଥିଲେ, ଆଜ୍ ସକାଲୁ ନାଇଁ ଖାଇ କରି ବି ବଜାର୍ ପଲେଇ ଯାଇଛନ୍। ହେଥିର୍ ଲାଗି ତ ପରେ ସେମାନକେ ଭୁର୍ତାବା ଲାଗି ସାବିତ୍ରୀ ବ୍ରତ ନାଇଁ ହେଲେ ସପିଂ ଥୋଡ଼ି କରାବେ କେ ମତେ। ତ ଇନ ଆୟୁ କି ଅଂଶିକା କହୁଥିଲା, "ମା ଗୋ, ୟାମ୍ ଟିକେ ଖାଇ ଦେଖନୁ" ବୋଲୁଥିଲା ଯେ ମୁଇଁ କହେଲି, "ଏବେକା ମୁଇଁ ନାଇଁ ଖାଏଁ, ଯା ରାନ୍ଧୁଛେଁ ମୁଇଁ। ଯେତେବେଲେ ତେଲ୍ରେ ରାନ୍ଧୁଥିମି ବେଲେ ତୁଇ ଧନ ନି ଆସ୍ବୁ ଚୁଇଲ୍ ସାଲ୍କେ। କେତେବେଲେ ଗ୍ୟାସ୍ ଉଲ୍ଟି ଯିବା, କେତେବେଲେ କାଏଁ କଥା ହେଇଯିବା, କେତେବେଲେ କଢ଼େଇ ଉଲ୍ଟି ଯିବା, ତ ଉପରେ ନା ଛିତ୍କି ଯିବା, ତୋର୍ ବାପା ମତେ ଘାଇକି ଛାର୍ରି କରିଦେବେ, ଆର୍ କିଛି ନାଇଁ, ଜାନୁଛୁ କିନି?" ବେଲେ ଦେଖ, ଆୟୁକେ ଦୁଇ ଚଟକନ୍ ପିଟମି ବେଲେ କିନି କିଛି ନାଇଁ କହନ୍, ଲେକିନ୍ ଅଂଶିକାକେ ଯଦି ଦୁଇ ଚଟକନ୍ ପିଟମି ବେଲେ କିନି ପୁରା ସନ ନ ନ କରବେ ରେ ବୁଆ, ଇଟା କାଁ ହେଲା ପିଟିଦେଲ ନା ବୋଲିକରି। ଆରୁ ଯଦି କିନି ଆୟୁ ରୁଧିର୍ ବାହାରୁଥିବା ବେଲେ ବି କିନି ତାହାକେ ପଦେ ବୁଆ ଗୋ ମୋର୍ ଧନ ଏନ୍ତି ନି ବୋଲନ୍, ଲେକିନ୍ ଅଂଶିକାକେ ନି ସୁଖେ ସୁଖେ ବି ଆଁ କରିଦେବା ବେଲେ ମୋର୍ ମା, ମୋର୍ ସୁନ୍ଦରୀ, ଆ, ଆ ମା, ଆ, ଆ ଧନ, ଆ, ପୁରା ଏନ୍ତା ଜିନିଷ। ମାନେ ପ୍ୟାର୍ ଦେଖ, ଗୁଟେକର୍ ତରଫ୍ କେ କେତେ ପ୍ୟାର୍ ଆର୍ ଗୁଟେକର୍ ତରଫ୍ କେ କେତେ ପ୍ୟାର୍ ଯେ। ତାପରେ ଇନ ବାଟି ଦେଇକରି ଦେଇଦେଇଥିଲି ମୁଇଁ, ଆରୁ ଇନ ତାପରେ ମୁଇଁ କିନି ଭାବଲି ଚାଲ ବଣ୍ଢେଇ ହେଇ ପକାସି ସାଙ୍ଗେ। ଦେଖ, ରାନ୍ଧି ବାଢ଼ି ତ ସାରିଥିଲି ନା, ତ ଆର୍ ସବୁ ତ ସରି ଯାଇଥିଲା ନା, ତ ବଣ୍ଢେଇ ବୁଣ୍ଡା ପକେଇଥିବ ଆର୍ କେଚରା ଜବଡ଼ାକେ ସବୁ ଉଜେଇ ଉଜା କରି ଫିକି ଦେଇଥିବ ବେଲେ ଭଲ୍ ଲାଗ୍ସି ନି କେଁ? ମୁଇଁ ସବୁଦିନ୍ ଏନ୍ତା ରନ୍ଧା ବଢ଼ା ସାରଲେ କିନି ଟିକେ ଉଜେଇ ଦେସି ବଲ ତ। କେଚରା ଜବଡ଼ା ଯାହା ବି ରାନ୍ଧବାର୍ ଠାନେ ଥିସି, ସବୁକେ ଉଜେଇ ଉଜା ଦେଇକରି କେଚରା ଜବଡ଼ାକେ ଫିକି ଦେସି। ତ ବସ୍ ସେଟା ଥିଲା କଥା। ଆପଣମାନଙ୍କୁ ଯଦି ମୋର୍ ରିଜଲ୍ଟ ଶୁନିକରି ଭଲ୍ ଲାଗଲା, କମେଣ୍ଟ କରବେ ମତେ। ଆରୁ ନେକ୍ସଟ ଭ୍ଲଗ୍ ଭିଡ଼ିଓ ଦେଖିବେ, ସନ୍ଧ୍ୟାରେ ଫେର୍ ଗୁଟେ ଭିଡ଼ିଓ ଆସ୍ବା, ସାବିତ୍ରୀ ବ୍ରତ ଭିଡ଼ିଓ ବି ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରମି, ସପିଂ ଭିଡ଼ିଓ ବି ସେୟାର କରମି, ତ ଆପଣମାନେ ମୋର୍ ଭିଡ଼ିଓକେ ଦେଖୁଥିବେ। ତ ଇନ ତାପରେ ଅଣ୍ଡା ଝପେଇ ଦେଇ କରିକିନି ଟିକେ ବାଗି ଘାଣ୍ଟି ଦେଲି। ଘାଣ୍ଟି ହେଲା ପରେ ମସଲା ପାଉଡର ଟିକେ ଦେଇଦେଲି। ତାରପରେ ଇନ ପାଏନ୍ ଦେଇକରି ଛାଡ଼ିଦେଲି। ଅଣ୍ଡା ତରକାରୀ ବସ୍ ରେଡି। ଆରୁ କେତେ ଟାଇମ୍ ଲାଗ୍ସି କହ? ରନ୍ଧା ବଢ଼ାକେ କେତେ ଟାଇମ୍ ଲାଗ୍ସି? ବସ୍ ହେଇଦେ ଆରମ୍ଭ କଲ, ହେଇଦେ ଶେଷ୍। ଆର୍ କିଛି ନାଇଁ ନା ବୁଆ ଗୋ। ଯେନ୍ ଖଟା ଲାଗଲା ରେ, ମୋର୍ ତ ମୁହୁଁ ଥର୍ ଥରି ଗଲା। ତାପରେ ଇନ ଘୁଘୁରି ଟିକେ ବାହାର୍ କରି କରି ମୁଇଁ ଖାଇଥିଲି, ମତେ ଭଲ୍ ଲାଗ୍ସି। ତାପରେ ଇଟା ହଉଛି ଅଣ୍ଡା ଝୋଲ୍, ଟିକେ ଝୋଲ୍ ଝୋଲ୍ ଅଛେ ନା, ଟିକେ ଶୁଖା କରବାର୍ ଥିଲା ବାକି। ଆଜିର ପରିଶ୍ରମ ଶେଷ ହେଲା। ଆଜି ଛୋଟିଆ ଭ୍ଲଗ୍ ଭିଡ଼ିଓଟେ ମୁଇଁ ଇନ ଶେଷ କରୁଛେଁ। ଦେଖା କରମି ଫେର୍ ଗୁଟେ ନ୍ୟୁ ଆଉ ଫ୍ରେଶ୍ ଭ୍ଲଗ୍ ଭିଡ଼ିଓରେ। ସେତେ ବେଲେ ତକ୍ ବିଦାୟ ଦିଅନ୍ ସମସ୍ତଙ୍କୁ। Bye bye, take care.